ବରବାଦ ହେଇଗନି ହୋ, ମୋ ଜେସିବି ବରବାଦ ହେଇଗଲା। ବାଃ, ଇ ଚକା ଗୋଟେ ବି କିଏ ଖୁଲି ନାଇଁ ଲାଗେ ହୋ। ମୂଷା ମୂଷି ପୁରା ବସଲା ରେ ହୋ। ଜେସିବି ପୁରା ବରବାଦ ହେଇଗନି। କେନ ସମାଚାର ଟିକେ କହେଲେ ହେତା ଯେ, ଜାଗା ଟିକେ ଭଲ୍ ନାଇନ। ଇ ଜାଗାଟେ ଭଲ୍ ଅଛେ ବୋ, ଇ ଜାଗାଟେ ଭଲ୍ ଅଛେ। କ୍ୟାମେରାମ୍ୟାନ୍। Ready, ready. ମୋର୍ ନ୍ୟୁଜ୍ ଚ୍ୟାନେଲ୍ ଦେଖବାର୍ ଲୋକମାନେ ସବୁ ମୋର୍ ନମସ୍କାର। ମୋର୍ ନାଁ ହଉଛେ କାନ୍ଦ୍ରୁ ଆସୁର ପାଣି। ଆମର୍ ନ୍ୟୁଜ୍ ସମାଚାର ହେଲା ଆଜିର ବର୍ଷା। ଆମର୍ ଯେତେ ଆଜି ବର୍ଷା ହଉଛେ, ଆମର୍ ଲୋକମାନେ ଇଟା ମାନେ ସବୁ ନାନା କିଛି ହେଇକିନା ସବୁ ହେଟା ହେଇଯାଉଛେ। ସମାଚାର ଟିକେ ଆମେ ଦେଖଉଛୁଁ। ଆମର ମକରା ଆର୍ ଚାଟି ମାନେ ଭାଇମାନେ ସବୁ ପାନିରେ ମରିଗଲେ। ଆର ବେଙ୍ଗ ମାନେ ଯେନ୍ଟା ଅଛେ, ସେଟା ସେ ପାନିରେ ବହିଗଲେ। ଗୁଟେ ଗୁଟେ ବହିଗଲେ, ଗୁଟେ ଗୁଟେ ମରିଗଲେ। ସେଥିପାଇଁ ଆମେ ଦୁଃଖିତ। ସେ ବର୍ଷା ହେବା ଯୁଗରେ ପାନିଟା ବହୁତ ଗୁନ୍ଦାଲ ହେଇଗଲା, ସେଥିପାଇଁ ମାଛ୍ ମାନେ ଦେଖି ନାଇଁ ପାରବାର୍। ବେଶୀ ବର୍ଷା ହେବା ଯୁଗରେ ବେଙ୍ଗ ମାନେ ପୁରା ଉହଲି ଯାଉଛନ୍। ବେଶୀ ବର୍ଷା ହେବାରୁ ଚାଟି ମାନେ ପାର୍ ହେଇଯାଉଛନ୍। ଚାଟି, ମକରା, ବେଙ୍ଗ, ମାଛ୍ ମାନେ ଗୁଟେ ଦାବି ରଖିଛନ୍। ଚାଟି, ମକରା, ବେଙ୍ଗ, ମାଛ୍ ମାନେ ଗୁଟେ ଦାବି ରଖିଛନ୍। ବେଙ୍ଗ ମାନକେ ଛତା ଗୁଟେ ଗୁଟେ ଦିଆଯାଉ, ମାଛ୍ କେ ଚଷମା ଦିଆଯାଉ, ଆର୍ ଚାଟି ମକରାକେ ଗୁଟେ ଝାସ୍ ଦିଆଯାଉ। ସମାଚାର ବ୍ରେକ୍ କରୁଛେଁ, ଲାଷ୍ଟ ସମାଚାରରେ ଆଉ ଗୁଟେ ବ୍ରେକ୍ରେ ମୁଇଁ ମୋର୍ ସମାଚାର କହେମି। କାଣା ବୋ? ଏନ୍ତା କେନ୍ତା ଦିଶି ଯାଉଛୁ ବୋ? କାଁ କରମି ବୋ, ଇଟ୍ ଭାଟି ଖୁଲି ଖୁଲି ବୁଡ଼ି ଗନି ବୋ। କେନ୍ତା ବୁଡ଼ି ଗଲେ ବୋ? ଏନ୍ତି ତ ବୁଡ଼ି ଗନି ବୋ, ଇ ଭଇଁସ୍ ଫାରମ୍ ଗୁଟେ ଖୁଲିଥିନି ବି ବୁଡ଼ି ଗନି ବୋ। ଇହାଦେ ଟୁକେଲ୍ ଫାରମ୍ ଟେ ଖୁଲମି ବୋଲିକରି ଭାବିଛେଁ ଆରୁ। ଟୁକେଲ୍ ଫାରମ୍ ରେ ନାଇଁ ପୋଷାଏ ବୋ। କ୍ୟା ଫାରମ୍ ଖୁଲମି ଯେ ବୋ? ଆବୋ, ଏର୍ରା ଫାରମ୍ ଟେ ଖୋଲ୍। ଫାଇଦା ଅଛେ କେଁ? ଫାଇଦା ଅଛେ। ଖୁଲି କରି ଦେଖି ଦେଖି। ହଁ। ଅଫିସ୍ କେ ଯାଉଥିଲି ବୋଲ ତ। ମୁଇଁ ସମାଚାର ବାଲା ଅଛେଁ ନା ବୋ। ହଁ, ମୋର୍ ସୁଟିଂ ଟେ ସମାଚାର। କାଣା ହୋ? ପରେ ଦେମା। ହଁ। ଖର୍ଚ୍ଚା ଲାଗବା। ଲାଗବା ହୋ। ହଁ, ଦେମା ଦେ। ହୋ, ଦେମା। ଯେ ବୁଡ଼ି ଗଲ ଭାଟି ଥି ଯେ ଦେଇ ପାରବ ତ? ଦେଇ ହେବା ହୋ, ମୋର୍ ଟ୍ରାକ୍ଟର ଅଛେ ହୋ, ବିକି ଦେମି। ଯେ ତମର ସେ ଜେସିବି ଗୁଟେ ଥିଲା ଯେ ହୋ? ସେ ଜେସିବି ଅଛେ ହୋ। ଯେ ମତେ ଦେବ କାଁ? ହଁ, ଟଙ୍କା 6 ଲାଖ ପାଇଲେ ଦେଇଦେମି ହୋ। କାଁ ଟଙ୍କା 6 ଲାଖ ଦେମି ହୋ? ଟଙ୍କା 30-40 ହଜାର ଗୁଟେ ଦେମି, ବୁହି ଆନମି। କେନ୍ତା କରି ବୁହି ଦେବ ହୋ ମୋ ଜେସିବି କେ? ବୁହି ତ ଆନମି ହୋ ମୁଇଁ। ହଁ, ଦେଖମା ହୋ। ଦେବ? ହଁ। ଅଫିସ୍ ତ ବନ୍ଦ ଅଛେ ହୋ। କାଣା ହୋ, ଅଫିସ୍ ଖୁଲା ଖୁଲି କରବା କି ନି କରେ ହୋ? କାଣା କହେମି ରେ ଭାଇ ତୋକେ? ଅଫିସ୍ ର କଥା ଆର୍ ତୋକେ ମୁଇଁ କାଁ ବୋଲିକରି ବୁଝାମି? ଇ ଅଫିସ୍, ଅଫିସ୍ ବୋଲିକରି ତମେ ଯେନ୍ ନି ଆସୁଛ କେ? ହଁ। ସବୁ କଥା ମାୟା ମିଛ ରେ ଭାଇ, 2 ବର୍ଷ ହେଲା ନା ତାଲା ଜାମ୍ ପଡ଼ିଛି। ହଁ। ଅଫିସ୍ ଖୁଲବା ବୋଲି କରି ମୁଇଁ ଇନେ ପିଅନ ଚାକରି କରୁଥିଲି, ମୋର୍ ଦରମା କେବେ ମିଲବା ବୋଲି କରି ମୁଇଁ ଜୁଗି କରି ଦେଖୁଛି କି ଡେଲି କଲ୍ କରୁଛେ। ଶଲା ଝିକେ ଆସ୍ମି ବୋଲୁଛେ, ଆର୍ ନି ଆସ୍ବା। କଲ୍ କରି କରି ମୁଇଁ ଅଥା ହେଇଗଲି ନା, ଦେଖୁଛି ମୋର୍ ହାଲତ କାଁଟା ହେଲା ନା। କାମ୍ କବାର୍ କରି କରି ମୁଇଁ ଆସି କରି ସେ ଅଫିସ୍ କେ ଖାଲି ଜୁଗୁଛେ। କିଛି କଲେ ମୋର୍ ଦରମା ନି ମିଲେ। ତମର୍ ତ ଏତ୍କି ଦିନ ବସି ବସି କରି ହାଲତ ଏନ୍ତି ହେଇଗଲା ନା ଦାଦା। ମୁଇଁ ଥିଲେ ତ ଆର୍ କେନ୍ତା ହେଇଯିମି ହୋ, ମୁଇଁ ଯାଏସି ହୋ। ଠିକ୍ ଅଛେ ଭାଇ, ଯ ତ ନା ହୋ, ଯ। ଠିକ୍ ଅଛେ, ହଁ, ମୁଇଁ କଲ୍ କରିବି। କାଣା ହୋ ଦାଦା? ଦାଦା, ହଁ, ସେ ଜେସିବି।